ଆମର ଭଉଣୀ ଥିଲା ସୁଭଦ୍ରା। ସୁଭଦ୍ରା। ମୋର ଭଉଣୀ ବୋଲେ ଅତି ସୁନ୍ଦର ଭାଇ ଦୁଇଟା ମୁଇଁ ପାଇଛେଁ। ପାଇଛେଁ। ଇ ଭିତରୁ ଯଦି ମୋର କୃଷ୍ଣ ଭାଇକେ ଯଦି ମାରିଦେବା ଜରାସନ୍ଧ, ମା ଗୋ ଜଗତ ଜନନୀ ଦୁର୍ଗା ଦେବୀ। ହଏ। ମୁଇଁ ତମକୁ ଜୁହାର କରୁଛେଁ ଗୋ ମା। ହଁ। ଆଜି ମୁଇଁ ଦୁର୍ଗା ପୂଜା କରୁଛେଁ। ହଏ, ହଏ। ଦ୍ୱାରକାପୁରେ ମୁଇଁ ଦୁର୍ଗା ପୂଜା କରୁଛେଁ ମା। ମୋର ଦୁଇଟା ଭାଇ ବଞ୍ଚିଛନ୍। ଆର୍ ଜରାସନ୍ଧ ଯେନ୍ତା କରି ବି ମରୁ। ମରୁ ବେଲେ। ଦୁର୍ଗାକେ ବର ମାଗଲେ କିଏ? କିଏ ମାଗିଥିଲେ? ବାବୁରେ, ମୋର ଭଉଣୀ ସୁଭଦ୍ରା। ହଁ, ହଁ। ଆଗୋ ସୁଭଦ୍ରା ଭଉଣୀ ମୋର ଦୁର୍ଗା ପୂଜା କଲା। ଭଉଣୀ ସୁଭଦ୍ରା ମୋର ଦୁର୍ଗା ପୂଜା କଲା। ଭାଇ ଜୁନ୍ତିଆ ନାମରେ ପ୍ରଚାର ହୋଇଲା। ଭାଇ ଜୁନ୍ତିଆ ନାମରେ ପ୍ରଚାର ହୋଇଲା। ଜଗତ ଜନନୀ ଦୁର୍ଗା ମତେ ଆଶୀର୍ବାଦ କଲେ। ଜଗତ ଜନନୀ ମତେ ଆଶୀର୍ବାଦ କଲେ। ଭୀମ ହସ୍ତେ ଯୁଦ୍ଧ କରି ଜରାସନ୍ଧ ମଲେ। ଭୀମ ହସ୍ତେ ଯୁଦ୍ଧ କରି ଜରାସନ୍ଧ ମଲେ। ରସାନନ୍ଦ ଲେଖେ ଗୀତ ଦୁର୍ଗା ପାଦେ ଥାଉ ମୋ ଧ୍ୟାନ।